ରଜା ତିହାର ନୂଆଖାଇ ଲାଗି ସମ୍ବଲପୁର ସମଲେଇ ମନ୍ଦିରେ ଚାଲିଛେ ଜୋରସୋର ପ୍ରସ୍ତୁତି। ସଫା ହେଉଛେ ମାକର ଗହନା, ପାର୍ଶ୍ୱ ଦେବାଦେବୀକୁ ପ୍ରଲେପ ହେଉଛେ ସିନ୍ଦୁର। ଭିଡ଼କେ ନଜର ଥି ରଖି ଦର୍ଶନ ସମିଆ ବଦଲାଲେ ମନ୍ଦିର ଟ୍ରଷ୍ଟ। ଘର ଘିଚୁଛେ ସିଘା ତିହାର ନୂଆଖାଇ। ଯେନେ ଥିଲେ ଭିଲ୍ ନିଜର ମାଏଟ୍‌କେ ଫିରୁଛନ୍ ଲୁକେ। ବଲାଙ୍ଗୀର ରେଲୱେ ଷ୍ଟେସନରେ ଖଚାଖଚ ଭିଡ଼। ଛତିଶଗଡ଼େ ଭିଲ୍ ଦେଖବାର୍‌କେ ମିଲସି ପଶ୍ଚିମ ଓଡ଼ିଶାର ସିଘା ତିହାରର ଝଲକ। ଫି ବଛର ଭୁଦୋ ପଞ୍ଚମୀ ଥି ଗରିଆବନ୍ଦ ଜିଲ୍ଲାର ତିନିଟା ବ୍ଲକର ଲୁକେ ଖାଏସନ୍ ନୂଆ। ଲାଗିଛେ ତିହାରୀ ବଜାର, ନୂଆ ସାମାନ ଘିନି ନେଉଛନ୍ ଲୁକେ। ସମ୍ବଲପୁରେ ସମଲେଇ ଯୋଜନାନେ ବିସ୍ଥାପିତ ହେବାର୍‌କେ ଥିବା ଲୁକଙ୍କର ନିଆରା ପ୍ରତିବାଦ। ନଏଦ୍ ପାଏନ୍ ଥି ପଶି ଜଲ ସତ୍ୟାଗ୍ରହ କରି ଜନାଲେ ବିରୋଧ। ବିସ୍ଥାପନର ବାବଦେ କିଛି ଠିକ୍ ଜନା ନାଇଁ ଥିବାର ଅଭିଯୋଗ। ଟୋକିଓ ପାରାଅଲିମ୍ପିକ୍ସ ବିଜୟୀ ଖିଲାଡ଼ୀକୁ ଭେଟଲେ ପ୍ରଧାନମନ୍ତ୍ରୀ ମୋଦି। ପ୍ରମୋଦ ଭଗତଙ୍କର ସାଙ୍ଗେ ମେଡାଲ ଜିତିଥିବା ସବୁ ଭାରତୀୟକୁ ଜନାଲେ ଶୁଭେଚ୍ଛା। ସିଆଡ଼େ ପ୍ରମୋଦକୁ ଭେଟି ଆଏଲା ଦିନର ଲାଗି ଶୁଭେଚ୍ଛା ଜନାଲେ ସଚିନ। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ସୁକନ୍ୟା। ଆସୁଛେ ପଶ୍ଚିମ ଓଡ଼ିଶାର ସିଘା ତିହାର ନୂଆଖାଇ। ଗାଁ ନୁ ସହର ସବୁନି ଚାଲିଛେ ଜୋରସୋର ତୟାରୀ। ଦେଖମା ଇ ବାବଦେ କିଛି ଖବର। ସମ୍ବଲପୁରର ମା ସମଲେଇ ମନ୍ଦିରେ ନୂଆଖାଇ ଲାଗି ଚାଲିଛେ ଜୋରସୋର ପ୍ରସ୍ତୁତି। ଦୁହି ମନ୍ଦିର ପରିଚାଳନା କମିଟି ଆର୍ ପୂଜାରୀମାନଙ୍କର ତରଫୁ ପ୍ରସ୍ତୁତି କାମ ଚାଲିଥିଲା ବେଲେ ନୂଆଖାଇ ଦିନେ ମାକର ଦର୍ଶନ ସମିଆ ବଦଲା ହେଇଛେ। ମାକର ଗହନା ସଫା କରାଯିବାର ସାଙ୍ଗେ ମନ୍ଦିରର ରଙ୍ଗ କାମ ଭିଲ୍ ହେଉଛେ। ଇଥିର୍ ସାଙ୍ଗେ ନୂଆଖାଇ ଦିନ ବେଲବୁଡ଼ା 7 କୋଟି ଟଙ୍କା ଖର୍ଚ୍ଚାନେ ବନିଥିବାର ଲାଇଟ୍ ଆଣ୍ଡ ସାଉଣ୍ଡ ବ୍ୟବସ୍ଥା ଲୋକାର୍ପଣ କରବେ ମୁଖ୍ୟମନ୍ତ୍ରୀ। ଆର୍ ହାତେ ସମିଆ ନାଇଁ, ଶନିବାର ନୂଆଖାଇ। ସମ୍ବଲପୁରର ଅଧିଷ୍ଠାତ୍ରୀ ଦେବୀ ମା ସମଲେଇଙ୍କର ପାସେ ନବାନ୍ନ ଲାଗି ହେବା। ସେଥିଲାଗି ଦେହରିଆର ପୂଜାରୀମାନେ ମାଙ୍କର ଗହନା ସଫା କରୁଛନ୍। ମା ସମଲେଇଙ୍କର ସୁନା ମୁକୁଟ ସାଙ୍ଗେ ଅଲଗା ସୁନା ଗହନାକେ ସଫା କରାହଉଛେ। ସେନ୍ତା ମନ୍ଦିରର ପାର୍ଶ୍ୱ ଦେବାଦେବୀମାନଙ୍କୁ ସିନ୍ଦୁର ପ୍ରଲେପ କରାହଉଛେ। ମନ୍ଦିର ଭିତରେ ରଙ୍ଗ ଦିଆ ଶେଷ ଖେପେ ପହଞ୍ଚିଛେ। ନୂଆଖାଇ ଦିନ ମା ସମଲେଇଙ୍କୁ ନୂଆ ବସ୍ତ୍ର ଆର୍ ସୁନା ଗହନା ପିନ୍ଧା ହେବା। ୟାନି ମାଙ୍କ ଯେନ୍ ଅଲଙ୍କାର ସଫା ଯାଏ ନୂଆଖାଇ ପାଇଁ। ହଁ, ଏଇଟା ନୂଆଖାଇ ପର୍ବ 2 ଦିନ ଆଗରୁ କରାଯାଏ ସେଟା। ହଁ, ସେଥିପାଇଁ ଆମେ ସବୁ ପ୍ରସ୍ତୁତ ହେଇଗଲୁଣି ଆମେ। ଏ ନୂଆଖାଇ ପାଇଁ ସବେ ବ୍ୟାକୁଳ ଅଛନ୍ତି। ଆଉ ଆମେ ମାନେ ବି ସେ ମାଙ୍କୁ ନୂଆ ନବାନ୍ନ ଦେବା ପାଇଁ ବ୍ୟାକୁଳ ଅଛୁ, କାହିଁକି ଚାଷୀମାନେ ବି ତାଙ୍କ ଯୋଉ ପ୍ରଥମ ଅମଳ ମାଙ୍କ ପାଇଁ ରଖି ସାରିଲେଣି। ନୂଆଖାଇ ଦିନ ଭକତମାନଙ୍କର ଭିଡ଼କେ ନଜର ଥି ରଖିକରି ମାଙ୍କର ଦର୍ଶନ ସମୟକେ ବଦଲେଇଛନ୍ ମନ୍ଦିର ପରିଚାଳନା କମିଟି। ଦିନର 12:30 ନୁ ବେଲବୁଡ଼ା 5:30 ବଜେ ତକ୍ ଭକତମାନଙ୍କର ଲାଗି ମନ୍ଦିର ଖୁଲା ରହେବା। ସୋମବାରକେ ଛାଡ଼ି ଅଲଗା ସବୁଦିନ ସକାଲର 6 ବଜେ ନୁ ଦିନର 11:30 ଆର୍ ଦୁଇପହରର 3 ବଜେ ନୁ ବେଲବୁଡ଼ା 7:30 ବଜେ ତକ୍ ଭକତଙ୍କର ଦର୍ଶନ ଲାଗି ମନ୍ଦିର ଖୁଲା ରହୁଛେ। ହେଲେ ନୂଆଖାଇ ଦିନେ ମାଙ୍କର ପାସେ ନବାନ୍ନ ଲାଗି ଉତାରୁ କୋଭିଡ ନିୟମ ମାନି ଭକତମାନେ ଦର୍ଶନ କରିପାରବେ। ଖାଲି ସେତ୍କି ନାଇଁ ସେ, ସେହି ଦିନ ବେଲବୁଡ଼ା ମୁଖ୍ୟମନ୍ତ୍ରୀ ମନ୍ଦିରେ ବନିଥିବାର ସାଉଣ୍ଡ ଆଣ୍ଡ ଲାଇଟ୍ ବ୍ୟବସ୍ଥାର ଭିଲ୍ ଶୁଭାରମ୍ଭ କରବେ। ଇଥି 7 କୋଟି ଟଙ୍କା ଖର୍ଚ୍ଚା ହେଇଥିଲା ବେଲକେ 7D technology ଥି ମା ସମଲେଇଙ୍କର ଉପରେ ଭିଡିଓ ଦେଖାହେବା। ମା ସମଲେଶ୍ୱରୀ ପାଖରେ ନବାନ୍ନ ଲାଗି ହେବାର ଅଛି 11 ତାରିଖ ଦିନ 10ଟାରୁ 10:25 ମଧ୍ୟରେ ଏବଂ ସେଇଥିପାଇଁ ସକାଳେ ମନ୍ଦିର ବନ୍ଦ ରହିବ, ମାଙ୍କର ଯେଉଁ ପୂଜାର୍ଚ୍ଚନା ସରିବା ପର୍ଯ୍ୟନ୍ତ। 12:30ରେ ମାଙ୍କର ଅନ୍ନଭୋଗ ଲାଗି ସମାପ୍ତ ହେଲା ପରେ ତାପରେ ଭକ୍ତମାନଙ୍କୁ ଦର୍ଶନ ପାଇଁ ସୁଯୋଗ ଦିଆଯିବ। ଭକ୍ତମାନେ କୋଭିଡ ଆପ୍ରୋପ୍ରିଏଟ୍ ବିହେଭିୟର ଫଲୋ କରିକିରି ହିଁ ଦର୍ଶନ କରିପାରିବେ। ସମ୍ବଲପୁରନୁ କ୍ୟାମେରା ପର୍ସନ ରଞ୍ଜନଙ୍କର ସାଙ୍ଗେ ସଞ୍ଜୟ କୁମାର ଜେନାଙ୍କ ରିପୋର୍ଟ, ଓଟିଭି। ନୂଆଖାଇ ଲାଗି ଗାଁ ନୁ ସହର କହଲ ଚହଲ। ଇହାଦେ ସଭେ ନିଜର ଘରକେ ଫିରି ବସଲେନ। ଯେନ୍ ରେଲୱେ ଷ୍ଟେସନ କି ବସ୍ ଷ୍ଟାଣ୍ଡ ଦିନାଦୁ ହେଲା ଛିନା ଛିନା ଥିଲା, ହେଟା ଇହାଦେ ପୂରା ଭିଡ଼। କରୋନା କଟକଣା ଉପରେ ଢିଲ୍ ଉତାରୁ ସଭେ ବଡ଼ା ଦିନୁ ଟାକିଥିଲେ ନୂଆଖାଇ ଧୁମଧାମନେ ମନାବାରକେ। ଆର୍ ହାତେ ସମିଆ ନାଇଁ ଥିଲା ବେଲକେ ସଭେ ଲାଗି ପଡ଼ିଛନ୍ ସେଲିବ୍ରେସନ ଲାଗି। ବଜାରେ ବଢ଼ୁଛେ ବିକ୍ରି ବଟା, ଘରେ ଜମୁଛେ ଭିନ୍ ଭିନ୍ ଖେଲ୍। ନୂଆଖାଇକେ ନେଇ ବଲାଙ୍ଗୀରନୁ ଦେଖମା ଇ ରିପୋର୍ଟ। ଆରେ ବଛରକେ ଥରେ ଆଏଲା ରେ ସାଙ୍ଗ ନୂଆଖାଇ ତିହାର। ତୁଇ ଚାଲୁଥିଲେ ମହକେ ଖୁଲିରେ ମୋର୍ ବାରିରି ମଲି। ନୂଆଖାଇର୍ ଗାନା ସାଙ୍ଗେ ସଭେ ହେଲେନ ମସଗୁଲ। ବାଜା ବାଜୁଛେ ଆର୍ ପିଲା ଟୁକେଲ୍ ରସରକେଲି, ମାଇଲାଜଡ଼ ନାଚ୍ ଗାନା ଭିଲ୍ ପ୍ରାକ୍ଟିସ କରୁଛନ୍। ଆରେ ବଜିନିଆ ଢୁଲ ପାରେ ବଜା ବଜା, ବଜିନିଆ ଢୁଲ ପାରେ ବଜା ବଜା। ଆର୍ ଇହାଦେ ନଜର ଦଉନ୍, ଇଟା ବଲାଙ୍ଗୀର ରେଲୱେ ଷ୍ଟେସନର ଚିତ୍ର। ବଡ଼ା ଦିନ ହେଲା ଇ ଷ୍ଟେସନ ପରିବେଶ ପୁରା ଛିନା ଛିନା ଲାଗୁଥିଲା। ହେଲେ ଆଏଜ୍ ପୁରା ଖଚାଖଚ ଭିଡ଼, କାଏଁ ଯେ କି ଦିନେ ଉତାରୁ ନୂଆଖାଇ, ଆର୍ ସଭେ ନିଜର ନିଜର କୁଟୁମ ଲୁକଙ୍କର ସାଙ୍ଗେ ନୂଆ ଖାଇବାର୍‌କେ ଘର୍ ମୁହାଁ ହେଉଛନ୍। ଖାଲି ଷ୍ଟେସନ ନାଇଁ ସେ, ବସ୍ ଷ୍ଟାଣ୍ଡର ଭିଲ୍ ସମାନ ଅବସ୍ଥା। କେତେ ଦିନ ଧରି କରୋନା ମାଡ଼େ ଯାସ୍ ପୁରା ଠପ୍ ଥିଲା। ହେଲେ ଇହାଦେ କରୋନା କଟକଣା ଉପରେ ଢିଲ୍ ଉତାରୁ ଇ ବଛର ନିଜର କୁଟୁମ ଲୁକଙ୍କର ସାଙ୍ଗେ ନୂଆଖାଇ ମନାବାର୍‌କେ ଘରକେ ଯିବାର୍‌କେ ବସ୍ ଷ୍ଟପ୍ ନେ ଲୁକଙ୍କର ଲାଗିଛେ ଲମ୍ବା ଲାଇନ୍। ନୂଆଖାଇ ତ ଆମର ମାନେ ପଶ୍ଚିମ ଓଡ଼ିଶାର ବହୁତ ବଡ଼, ସବୁଥିରୁ ବଡ଼ ହିଁ ପର୍ବ। ଆଉ ବଲାଙ୍ଗୀର ଏରିଆ ସ୍ପେସିଆଲି ବହୁତ ଭଲ୍ ଭାବେ ପାଲନ ହେସି ଏଇଟା। ତ ଆମେ ଯେନ୍ନ ବି ଥିସୁଁ, ଯେତେବେଲେ ବି ଥିସୁଁ, ଆମେ ନିହାତି ନୂଆଖାଇକେ ଆମେ ଆଏସୁଁ, 4 ଦିନ, 5 ଦିନ, 6 ଦିନ ଛୁଟି ନେଇକିରି। ନୂଆଖାଇ ତ 3 ଦିନ, 4 ଦିନ ତକ୍ ବି ସେଲିବ୍ରେଟ୍ ହେସି ନୂଆଖାଇ, ନୂଆଖାଇର ବାସି, ତିଆସି। ଏଇଟା ଆମର ପଶ୍ଚିମ ଓଡ଼ିଶାର ଗୁଟେ ଗଣପର୍ବ, ଯେନ୍ଟାକି ସମସ୍ତେ ପାଳନ କରିଥିସନ୍। ଆଉ ପଶ୍ଚିମ ଓଡ଼ିଶାରେ ମାନେ ଯେତେ ବି ପିଲା ଛୁଆ ବାହାରେ ଥିଲେ, ସମସ୍ତେ ଘରକେ ଆସିକିନା ଏକା ସାଙ୍ଗେ ମିଶିକରି ପାଳନ କରିଥିସନ୍ ଇ ଉତ୍ସବକେ। ଆଉ ବହୁତ ସାରା ଖାନା ବନେଇକିନା ବହୁତ ଜିନିଷ୍ ମାନେ ବହୁତ ମଜା ସେ କରିଥିସନ୍। କେରମ୍ ଖେଲ୍‌ର ମଜା ନେଉଛନ୍ ପିଲେ, ଆର୍ ନାତି ନାତେନ୍‌କେ ପାସେ ପାଇକରି ବୁଢ଼ୀ ଆଇ ଭିଲ୍ ବନେ ଖୁସ୍। ଯଶୋବନ୍ତୀ ଡାକନ୍ତି, କାକ କୋକିଳ ରାଗ ଦେଲେ ନିଶି ହେଲା ପାହାନ୍ତି। ଘରେ ଘରେ କୁନୁଆ, ଆର୍ ସଭେ ଟାକିଛନ୍ ନୂଆଖାଇ ମନାବାର୍‌କେ। ଭାଇଚାରାର୍ ଇ ପରବକେ ପିଲାନୁ ବୁଢ଼ା ସଭେ ମିଶିକରି ମନାସନ୍। ଇ ବଛର କରୋନା ଲାଗି ତିହାର୍ ବଜାର ନାଇଁ ବସି, ହେଲେ ନୂଆଖାଇ ଲାଗି ଦରକାରୀ ସାମାନ ପାତି ସବୁ ବଜାର ହାଟେ ବିକ୍ରି ହେଉଛେ। ଆର୍ ଲୁକେ ଭିଲ୍ ସରିଆ ଧାନ୍ ଆର୍ ସାରୁ ମେତାର୍ ଭିନ୍ ଭିନ୍ ସାମାନ ଘିନି ନେଉଛନ୍। ନୂଆଖାଇ ଆସିଗଲେ ବହୁତ ମଜା ଲାଗ୍ସି, କାଏଁ କି ନୂଆଖାଇ ଆସିଗଲେ ଆମେ ସଭେ ଭାଇ ଭଉଣୀ ମାନେ ଏକା ସାଙ୍ଗେ ଗୁଟେ ଜାଗାରେ ଏକଠା ହେସୁଁ ଆଉ ଏକା ସାଙ୍ଗେ ଖେଲସୁଁ ସବୁ ଗେମ୍ସ ମାନେ, ଅନ୍ତାକ୍ଷରୀ ଖେଲସୁଁ, କ୍ୟାରମ୍ ଖେଲସୁଁ, ଲୁଡୁ ଖେଲସୁଁ, ବହୁତ ମଜା ଲାଗ୍ସି। ଖଡ଼ି ଘାଣ୍ଟମୁ, ପିଠା କରମୁ, ଆରୁ ସେ ପିଠା ସମସ୍ତେ ଏତେ ଭୋଜିରେ ଖାଏମୁ। ବୋହୂମାନଙ୍କୁ, ନାତି ବୋହୂମାନଙ୍କୁ, ବୋହୂମାନଙ୍କୁ ଆମେ ସବୁ ଶିଖଉଛୁଁ ସେ ଜିନିଷ ମାନେ। ସେମାନେ ଶିଖିଛନ୍ ହେଲେ ଆର୍ ସେନ୍ତା କରି କରୁଛନ୍ ଆମର୍ କଥା ମାନିକରି। ଯେନ୍ତାକି ସେ ନୂଆଖାଇ ଇଥିର୍ ଲାଗି ବେଶୀ ମଜା ଲାଗ୍ସି, ସମସ୍ତେ ଯେତେ ବି ବାହାରେ ଥିସନ୍ ନୂଆଖାଇ ଲାଗି ଆଏସନ୍ ଆର୍ ସମସ୍ତେ ଭେଟ୍ଘାଟ୍ ହେସୁଁ। ଖିରି ଯଦି ରନ୍ଧା ହଉଛେ ବି ସେଇ ମାଟି ହାଣ୍ଡିରେ, ଆଉ ଡାଲି ରନ୍ଧା ହଉଛେ, ମାନେ ମ୍ୟାକ୍ସିମମ୍ ଜିନିଷ୍ ରନ୍ଧା ହଉଛେ ମାଟି ହାଣ୍ଡିରେ। ମାନେ ନୂଆଖାଇ ମାନେ ପୁରା ସବୁ ଜିନିଷ ନୂଆ। ଆର୍ ଦିନେ ପରେ ପଶ୍ଚିମ ଓଡ଼ିଶାର ଗଣପରବ୍ ନୂଆଖାଇ। ଗାଁ ମୁହାଁ ବାହାରି ଲୋକ୍ ବସଲାନ, ତିହାରି ବଜାର, ଘରେ ଘରେ ନୂଆଖାଇର ଧୁମ୍। କାରଣ ଏକତା ଆର୍ ଭାଇଚାରାର ପରବ୍ ହଉଛେ ଗଣପରବ୍ ନୂଆଖାଇ। ବଲାଙ୍ଗୀରରୁ କ୍ୟାମେରା ପର୍ସନ କରୁଣାକରର ସାଙ୍ଗେ ମନୋରଞ୍ଜନ, ଓଟିଭି। ବଡ଼ଖା ତିହାର ନୂଆଖାଇ ଥି ସଭେ ନିଜର୍ ନିଜର୍ ଘର୍ ପୁହଁଚସନ୍। ଯେ ଯେନେ ଥିଲେ ଭିଲ୍ ବଛରକେ ଇ ଦିନେ ସଭେ ଘରକେ ଆସି ନୂଆଖାଇ ତିହାରକେ ବଡ଼ା ଧୁମଧାମ ଥି ମନାସନ୍। ଆର୍ ବଛରର୍ ସେ ଦିନ ଆସି ଯାଇଛେ ଇହାଦେ, ବସ୍ ଷ୍ଟେସନ ହେଉ କି ରେଲୱେ ଷ୍ଟେସନ, ସବୁନେ ଲୁକଙ୍କର ଲାଗିଛେ ଭିଡ଼। ସଭେ ନିଜର୍ ନିଜର୍ ମାଏଟ୍‌କେ ଫିରୁଛନ୍। କଣ୍ଟାବାଞ୍ଜି ରେଲୱେ ଷ୍ଟେସନନୁ ଇ ବାବଦେ ଅଧିକା ସୂଚନା ଦେଉଛନ୍ ଆମର ପ୍ରତିନିଧି ଅନ୍ତିମ ପାଣିଗ୍ରାହୀ। ଆର୍ 2 ଦିନ ପରେ ଆସୁଛେ ପଶ୍ଚିମ ଓଡ଼ିଶାର ବଡ଼ ପରବ ନୂଆଖାଇ। ଇ ନୂଆଖାଇ ଲାଗି ବାହାରେ ଯେନ୍ମାନେ କାମ କରି ଯାଏସନ୍ କି ବାହାରେ ଯେନ୍ମାନେ ଚାକରି କରସନ୍, ଏନ୍ତା ଟାଇମ୍‌ରେ ସଭେ ସମକର ନିଜ ନିଜର ଗାଁକେ ଫେରସନ୍। ତ ଆମେ ବର୍ତ୍ତମାନ ଇହାଦେ ଅଛୁ କଣ୍ଟାବାଞ୍ଜି ରେଲୱେ ଷ୍ଟେସନରେ ଅଛୁ। ନୂଆ ଖାଇବା ଲାଗି ଇହାଦେ ଲୋକମାନେ ଗାଁକେ ଫିରୁଛନ୍। ଇହାଦେ ଆପଣ ଗାଁକେ ଫିରୁଛନ୍? ହଁ, ଏବେ ଫିରିଛେ ଆଜ୍ଞା। ଆମର ପଶ୍ଚିମ ଓଡ଼ିଶାର ବରଷକେ ଥରେ ନୂଆଖାଇ ଆଏସି ଆଜ୍ଞା। ଆମେ ଯେନ ଥିଲେ ବି ଆମର ପରମ୍ପରାକେ ଆମେ ଛିନି ଆଜ୍ଞା। ନିଶ୍ଚୟ ହିଁ ବାଧ୍ୟରେ ଆସିକି ନୂଆ ଖାଇବାର ଆମର ପକ୍କା କଥା ହେ। ଇହାଦେ ଆପଣ କେନ୍ ଟ୍ରେନ୍‌ରେ ଆସିଲେ? ଆମେ ଏବେ କେତେ ଟଙ୍କା କାଣା? ସମତା। ସମତା। ସମତାରେ ଆଇଲେ? ହଁ, ସମତାରେ ଆଇନୁ ଆଜ୍ଞା। ତ ଆପଣ ଯେ ବାହାରେ କେନ୍ କାମ କରସନ୍? ଆମେ ଚାକରି କରସୁଁ ଆଜ୍ଞା, ଚାକରି। ହଁ। ତ ଇହାଦେ ଗାଁକେ ଆପଣମାନେ କାଏଁ ଫିରସନ୍ ଆଜ୍ଞା? କେନ୍ଥିର୍ ଲାଗି? ଆଜ୍ଞା, ଆମର ପରମ୍ପରା, ବରଷକେ ଥରେ ହେସି ଆଜ୍ଞା ନୂଆଖାଇ। ଆମେ ଯେନ ଥିଲେ ବି ଦା, ମା, ଭାଇ ସବୁ ମିଶିକରି ଗୁଟେ ଜାଗାରେ ନୂଆ ଖାଇବାର ଆମର ପରମ୍ପରା ଆଜ୍ଞା। ଗାଡ଼ି କାମ କରସୁଁ ଆଜ୍ଞା। ତ ଇହାଦେ ଆପଣ କେନ୍ତା ଗାଁକେ ଫିରିଛନ୍? ଏଟା ଆମର୍ ଗୁଟେ ପରମ୍ପରା ଅଛେ, ସେ ପରମ୍ପରା ନୂଆଖାଇ ଲାଗି ଆମକେ ଆସବାକେ ପଡ଼ସି ଆଜ୍ଞା। ଯେନ ଥିଲେ ବି ଆମେ ଆସୁଁ। ଏଟା ନୂଆଖାଇ ଆମର୍ ପରମ୍ପରା ବଡ଼ ତିହାର ଆଜ୍ଞା। ସେଥିର୍ ଲାଗି ଆମେ ଆସିଗନୁ। ତ ଇହାଦେ ଆପଣ କେନ୍ ଟ୍ରେନ୍ରେ ଆଇଲେ? କାମ୍ କରି ଯାଇଥିନୁ ଆଜ୍ଞା। ନୂଆଖାଇ ଆମର୍ ବଡ଼ ତିହାର ବୋଲିକରି ଯେନ୍ ଲଗେ ଥିଲେ ବି ଆମେ ନୂଆଖାଇତି ଆମେ ଫିରବାଟା ଜରୁରୀ ହେ। ହେଥିର୍ ଲାଗି ଆମେ ସବୁ ଯେନ୍ଠାନେ ଥିଲେ ବି ନୂଆଖାଇତି ଘରକେ ଆସବାଟା ଆମର୍ ଜରୁରୀ ହେ। ଦେଖୁନ୍, ଆମେ ଯାହା ବର୍ତ୍ତମାନ ସିଧାସଳଖ ଆଲୋଚନା କରୁଥିଲୁ। ଦେଖୁନ୍, ବର୍ତ୍ତମାନ ଯେହେତୁ ପଶ୍ଚିମ ଓଡ଼ିଶାର ବଡ଼କା ତିହାର ଯେ ନୂଆଖାଇ, ଇ ନୂଆଖାଇରେ ଯେମାନେ ବାହାରେ ଚାକିରି କରୁଛନ୍ କି ଯେମାନେ ପେଟ୍ ପାଟଣ ବାହାରକେ ଦାଦନ ବି ଯଦି ଖଟି ପଲଉଛନ୍, ତ ଇ ନୂଆଖାଇ ଟାଇମ୍ରେ ଲୋକମାନେ ଆଏସନ୍ ଆର୍ ଏକେ ସାଙ୍ଗେ ନୂଆ ଖାଇକରି ନିଜର ଇ ପର୍ବକେ ବଜାୟ ରଖସନ୍। କଣ୍ଟାବାଞ୍ଜିରୁ ଅନ୍ତିମ ପାଣିଗ୍ରାହୀ, ଓଟିଭି। ଶେଷ ଖେପେ ନୂଆଖାଇ ପ୍ରସ୍ତୁତି। ନୂଆପଡ଼ା ଜିଲ୍ଲା ଖଡ଼ିଆଲ ଗଡ଼ଜାତ ଅଞ୍ଚଲନେ ଭିଲ୍ ନୂଆଖାଇ ତୟାରୀ ସରବାର ଉପରେ। ଖଡ଼ିଆଲ ଗଡ଼ଜାତର ଇଷ୍ଟଦେବୀ ସମଲେଶ୍ୱରୀ ଆର୍ ରକ୍ତାମ୍ବରୀ ଦେବୀ ମନ୍ଦିରେ ଭିଲ୍ ଶେଷ ଖେପେ ଚାଲିଛେ ପ୍ରସ୍ତୁତି। ଚତୁର୍ଥୀ ରାତି ଦେବୀକର ମନ୍ଦିରେ ନୂଆ ଲାଗବା। ପଞ୍ଚମୀନେ ଲୁକେ ଘରେ ଘରେ ନୂଆ ଖାଏବେ। ଇଥିର୍ ଲାଗି ମନ୍ଦିରେ ନୂଆ ଧାନ, ଚୁଡ଼ା, କୁରେଇ ପତର ପୁହଞ୍ଚି ଯାଇଛେ। ଖାଲି ସଭେ ଟାକିଛନ୍ କେନ୍ତା ମନାବେ ନୂଆଖାଇକେ। ଆମର୍ ପ୍ରସ୍ତୁତି ମନ୍ଦିର ସବ୍ ସରିଯାଇଛେ। ଆମର୍ ଖାଲି ନୂଆ ଖାଇବାର୍ କାମ୍ ଅଛେ। ଆମେ ଚତୁର୍ଥୀ ଦିନ, ଶୁକ୍ରବାର ଦିନ ସନ୍ଧ୍ୟାରେ ଏକା ଆମର୍ ଦେବୀକେ ଆମେ ଭୋଗ ଲଗାସୁଁ। ଆର୍ ପଞ୍ଚମୀ ଦିନ ଆମର୍ ସବ୍ ପବ୍ଲିକ୍ ଭୋଗ ନେଇକରି ସେଟା ଖାଏସନ୍। ଆର୍ ଆମେ ସମସ୍ତେ ଅପେକ୍ଷା କରିଥିସୁଁ କି ପଞ୍ଚମୀ ଦିନ ଯେନ୍ ନୂଆଖାଇ ପର୍ବ ହେବା, ହେଥିର୍ କାଜେ ନୂଆ ଖାଏମୁ ବୋଲିକରି ସମସ୍ତେ ଜଗିଥିସୁଁ। ଆଉ ଏଟା ଏ ବର୍ଷ ନୂଆଖାଇ ପର୍ବ ଦିବା 10 ଗତେ 11 ମଧ୍ୟେ ଖାଇବା ପାଇଁ ନିର୍ଦ୍ଧାର୍ଯ୍ୟ କରାଯାଏ। ପଶ୍ଚିମ ଓଡ଼ିଶାର ରଜା ତିହାର ନୂଆଖାଇ। ଫି ବଛର ପଶ୍ଚିମ ଓଡ଼ିଶାର ଲୁକେ ବଡ଼ା ଧୁମଧାମ ଥି ମନେଇଥାଏସନ୍ ନୂଆଖାଇ। ହେଲେ ଇ ତିହାର ଖାଲି ଯେ ଇଠାନେ ନାଇଁ ସେ, ଛତିଶଗଡ଼ନେ ଭିଲ୍ ବଡ଼ା ଧୁମଧାମ ଥି ମନା ହେସି। ସେନ ଭିଲ୍ ଲାଗ୍ସି ତିହାର ହାଟ। ନୂଆ ଖାଏବାର୍ ଲାଗି ସବୁ ରକମର ସାମାନ ଘିନି ନେସନ୍ ଲୁକେ। ଛତିଶଗଡ଼ନେ କେନ୍ତା ରହିଛେ ତିହାର ମାହୋଲ, ଦେଖମା ଇ ରିପୋର୍ଟ। ଏବେ ନୂଆଖାଇ ଲାଗି ଚଳଚଞ୍ଚଳ ଗାଁ ନୁ ସହର, ଆଉ ସବୁ ଜାଗାନେ ବସିଛେ ତିହାରି ବଜାର। ତେବେ ଇ ପରବ୍ କେବଲ ଯେ ପଶ୍ଚିମ ଓଡ଼ିଶାନେ ସୀମିତ ନାଇଁସେ, ଛତିଶଗଡ଼ର କିଛି ଅଞ୍ଚଳରେ ବି ଧୁମଧାମନେ ମନାସନ୍ ଇ ପରବ୍। ତ ଆମେ ଅଛୁଁ ବର୍ତ୍ତମାନ ଛତିଶଗଡ଼ର ଦେଭୋଗ ଏରିଆନେ। ତ କେନ୍ତା ଅଛେ ସେ ଜାଗାରେ ତିହାରି ମାହୋଲ, ଚାଲୁନ୍ ଦେଖମା। ବସିଛେ ନୂଆଖାଇ ତିହାରି ବଜାର। ଇ ତିହାର ଲାଗି ଇଠାନେ ସଭେ ପାରମ୍ପରିକ ସାମାନ ବିକୁଛନ୍। ନୂଆଖାଇ ଥି ଲାଗୁଥିବାର ଭିନ୍ ଭିନ୍ ସାମାନ ବିକ୍ରି ହେଉଛେ ବଜାରେ। ଆର୍ ନିଜର ମନପସନ୍ଦର ଜିନିଷ୍ ବାଛି ବାଛି ଘିନି ନେଉଛନ୍ ଲୁକେ। ହେଲେ ଇଟା ପଶ୍ଚିମ ଓଡ଼ିଶାର କେନ୍ସି ଜାଗା ନାଇଁ ସେ, ଇଟା ହେଉଛେ ଛତିଶଗଡ଼ର ନୂଆଖାଇ ତିହାରି ବଜାରର ଚିତ୍ର। ଇଠାନେ ଭିଲ୍ ନୂଆଖାଇକେ ନେଇକରି ସମାନ ଉସତ୍ ଉସ୍ନାକି ଦେଖବାର୍କେ ମିଲ୍ସି। ଛତିଶଗଡ଼ ଗରିଆବନ୍ଦ ଜିଲ୍ଲାର ତିନଟା ବ୍ଲକର ଲୁକେ ଭୁଦ ପଞ୍ଚମୀ ତିଥିନେ ମନାସନ୍ ନୂଆଖାଇ। ଇମାନକର୍ ଚାଲିଚଲନ୍ ସାଙ୍ଗେ ସବୁ କିଛି ପୁରା ମିଶି ଯାଏସି ପଶ୍ଚିମ ଓଡ଼ିଶାର ପରମ୍ପରା ସାଙ୍ଗେ। ବିକ୍ରି ବଟା ବନେ ଅଛେ ହୋ, ସବୁ ଇଟା କୁନଲା, ଚିହରା ବାଜବାଟା, କରଞ୍ଜି, କଢ଼େଇ, ପିଲା ଟୁକିଲ୍ ଖେଲବାଟା, ବୁଚି କାଞ୍ଚି, ହଁ, ଘୋଡ଼ା ଘୁଡ଼ି ବି ବନେଇଛୁଁ। ନୂଆଖାଇ ଲାଗି ଦେଖ, ଚିହରା ଭଜା, କୁନଲା, କରଞ୍ଜି, ବତି, ଧୁପେନ୍। ये नया बोलते हैं और खाते हैं। नए धान बोलते हैं और खाते हैं। हाँ, नए चूरा। ପଶ୍ଚିମ ଓଡ଼ିଶାନେ ଯେନ୍ତା ତିହାର ଲାଗି ଅଲଗା ହାଟ ବଏସି, ଇଠାନେ ଭିଲ୍ ସେନ୍ତା ହାଟ ବସବାର୍ ସାଙ୍ଗେ ଘିନା ବିକା ହେସି। ଦେଶୀ ଧାନ, ଚୁଡ଼ା, ଦେଶୀ ଗୁଡ଼, କୁରେଇ ପତର, ନୂଆ କପଡ଼ା, କରଡି, କୁଲା, ଭୁଗା ଟୁପା, ମାଟିର୍ ସାମାନ ସବୁ ବେପାର ହେସି। ଆର୍ ଦେବଭୋଗର ଲୁକେ ଭିଲ୍ ଜୋରସୋର ଚଲେଇଛନ୍ ନୂଆଖାଇ ପ୍ରସ୍ତୁତି। और हम सभी नवाखाई का त्यौहार पंचमी को यहाँ मनाते हैं और गांव से, देहात से, अनेक जगह से लोग यहाँ आते हैं, मार्केटिंग का सामान खरीदते हैं और प्रमुख रूप से यहाँ सामान खरीदी बिक्री सब करते हैं और अच्छे से यहाँ त्यौहार मनाते हैं। परंतु उड़ीसा से हम लोगों का रोटी, बेटी, लेन देन, आदान प्रदान, हर चीज़ में उड़ीसा से हमारे सामने है और उड़ीसा का चाल चलन हमारे यहाँ भी लागू हो गया है। सिर्फ सरहद अब ये सामने है और जैसे उड़ीसा में भी नया खाई मनाते हैं, उस समय से डबल हमारे छत्तीसगढ़ भी अब मनाते हैं। ଖାଲି ଯେ ପଶ୍ଚିମ ଓଡ଼ିଶାରେ ଇତାର ମାହୋଲ ରହିଛେ ବୋଲିକରି ନାଇଁସେ। ବର୍ତ୍ତମାନ ନୂଆଖାଇ ପର୍ବର ମାହୋଲଟା ଛତିଶଗଡ଼ରେ ବି ରହିଛେ। ଛତିଶଗଡ଼ ଦେବଭୋଗରୁ ଇଙ୍ଗିତ ପଣ୍ଡା, ଓଟିଭି। ନୂଆଖାଇ ଲାଗି ସବୁନେ ଗହଲ ଚହଲ। ଏଥିର୍ ଲାଗି ଘରେ ଘରେ ପୁହଞ୍ଚି ଗଲେନ କୁନୁଆ। ଯିଏ ଯେନୁ ରହେଲେ ଭିଲ୍ ସଭେ କୁଟୁମ୍ ଲୁକଙ୍କର ସାଙ୍ଗେ ନୂଆଖାଇ ମନାବାର୍କେ ଘରକେ ଫିରି ବସଲେନ। ଆର୍ ବିନା ନାଚ୍ ଗାନା ନେ ନୂଆଖାଇ ତିହାର୍ ପୁରା ଫିକା ଫିକା। ଏଥିର୍ ଲାଗି କଲାକାରକୁ ଭିଲ୍ ଫୁରସତ୍ ନାଇଁ। କେନୁ ଦୁଲଦୁଲିର ତାଲେ ତାଲେ ନାଚ୍ ରିହର୍ସାଲ କରୁଛନ୍, ତ ଆର୍ କେନୁ ନୂଆଖାଇର୍ ଲାଗି ଗାନା ତୟାରୀ କରୁଛନ୍ ଗୀତକାର। ରାଉରକେଲା ଆର୍ ସମ୍ବଲପୁରର କୁଚିଣ୍ଡାନୁ ଦେଖମା ଇ ରିପୋର୍ଟ। ଆସୁଛେ ନୂଆଖାଇ, ସବୁନେ ଚାଲିଛେ ଭିନ୍ ଭିନ୍ ତୟାରୀ। ଇଥିଲାଗି ସ୍ମାର୍ଟ ସିଟି ରାଉରକେଲାନେ ନାଚ୍ ଗାନା ସାଙ୍ଗେ ଗୀତ୍ ଗାଉଛନ୍ ଗୀତକାର। ନାଚ୍ ଗାନା ଥି ଦୁଲକୁଛେ ପୁରା ସହର। ମା ସମଲେଇଙ୍କର ପାସେ ପୂଜାର୍ଚ୍ଚନା କରି ସଭେ ଟାକିଛନ୍ ନୂଆଖାଇକେ। କେନ୍ତା କରବେ ସଜବାଜ, କେନ୍ତା ମନାବେ ତିହାର। ଆମେ ଆଜ୍ଞା ହନୁମାନ ବାଟିକା ମା ସମଲେଶ୍ୱରୀ ମନ୍ଦିରକେ ଆମର ରିହର୍ସାଲ ଥିଲା, ଆମେ ଆସିଛୁଁ, ନୂଆଖାଇ ପର୍ବ ମନାବାର୍ ଲାଗି ରହିଛୁଁ। ନୂଆଖାଇ ଦିନେ ଫେର୍ ବଜା ବାଜବା ମା ସମଲେଶ୍ୱରୀ ପାଖେ। ଆମେ ବଜା ବଜାବାର୍ ଲାଗି ଆସିଥିଲୁ, ରିହର୍ସାଲ କରୁଛୁଁ। ଦୁଲଦୁଲିର୍ ତାଲେ ତାଲେ ନାଚୁଛନ୍ ପିଲାନୁ ଟୁକେଲ୍। ଭାଇଚାରାର୍ ପରବ୍ ଲାଗିର୍ ନାଚ୍ ଗାନା ଥି ସଭେ ମସଗୁଲ। ନୂଆ ଧାନ୍ ସାଙ୍ଗେ ବଜା ଗଜା ଥି ତିହାର ମନାବାର୍କେ ସମ୍ବଲପୁରର୍ କୁଚିଣ୍ଡା ସବ୍ ଡିଭିଜନ ଚାଲିଛେ ଜୋରସୋର ତୟାରୀ। ଯେହେତୁ ଆଗକେ ଆମର୍ ନୂଆଖାଇ ଅଛେ, ସେଥିର୍ଲାଗି ସବକର୍ ମନରେ ପୁରା ଉଷ୍ଣାକ ଅଛେ, ସମସ୍ତେ ଖୁସ୍ ଅଛନ୍। ଆମର୍ ପଶ୍ଚିମ ଓଡ଼ିଶାନେ ବହୁତ ବଡ଼୍ ପର୍ବ ଏ, ସିଘା ତିହାର ଏ। ଆଉ ଆମେ ବହୁତ ଉତ୍ସାହନେ, ବହୁତ ଖୁସିନେ ଅଛୁଁ ଯେ ଆଗକେ ନୂଆଖାଇଟା ଆସୁଛେ ବୋଲି। ଆଉ ଆମର୍ ଇଟା ଏଖେନ୍ ଚାଲିଛେ ରିହର୍ସାଲ। ଆସ ଯିମା ନୂଆଖାଇ। ରାଉରକେଲାନୁ ପବନ ତିୱାରୀ ଆର୍ କୁଚିଣ୍ଡାନୁ ଦେବେନ୍ଦ୍ର ବେହେରାଙ୍କ ରିପୋର୍ଟ, ଓଟିଭି। ନୂଆଖାଇର୍ ମାହୋଲକେ ରଙ୍ଗୀନ କରିଥାଏସି ନାଚ୍ ଗୀତ୍। ହେଥିର୍ ଲାଗି ନୂଆଖାଇକେ ନେଇକରି ହେସି କେତେ ଗୀତ୍। ଆର୍ ଏନ୍ତା ଗୀତ୍ ଗାଇ ଲୁକଙ୍କର ମନୋରଞ୍ଜନ କରିଥାଏସନ୍ କଲାକାର। ଏନ୍ତାଥି ଇଥିର୍ନୁ ବାଦ୍ ନାଇଁ ପଡ଼ନ୍ ବ୍ୟଙ୍ଗ କବି। ନିଜର୍ ମଜାଲିଆ କବିତା ଥି ସମକର୍ ମନ୍ ଜିତିଥାଏସନ୍। କୋରୋନା ଯେତ୍କି ଖାଏଲା ଖାଏଲା, ଆରେ କୋରୋନା ଯେତ୍କି ଖାଏଲା ଖାଏଲା, ମଡ୍ଡି ଶେଷେ ଖାଏଲା। ଇ କୋରୋନା ଆର୍ ମଡ୍ଡି ଭିତରେ ଦେଖ ତ ନୂଆଖାଇ ତିହାର ଆଏଲା, ନୂଆଖାଇ ତିହାର ଆଏଲା, ନୂଆଖାଇ ତିହାର ଆଏଲା। ସବେ ବୋଲୁଛନ୍ ଏଡ଼କି ତିହାର, ସବେ ବୋଲୁଛନ୍ ଏଡ଼କି ତିହାର, ଆମର୍ ଲାଗି ବଢ଼େ ତିହାର। ଇ ମଡ୍ଡି ହଉ କି କୋରୋନା ହଉ, ଇ ନୂଆଖାଇର୍ ଲାଗି ସମକୁ ଯାକର ମୋର୍ ନୂଆଖାଇର୍ ଜୁହାର, ସମକୁ ଯାକର ମୋର୍ ନୂଆଖାଇର୍ ଜୁହାର। ସୋର୍ ଲାଗୁଛେ, ସୋର୍ ଲାଗୁଛେ, ହେତୁ ଲାଗୁଛେ, ଆମର୍ ଗାଁ ନୂଆଖାଇ। କୁରେ ପତର୍ ଦଲି କେ କୁରେ ପତର୍ ଦନା, ଖାଇଲେ ଆମର୍ ସମଲେଇ ଖାଇସି ସାରା ଗାଁ। କୁରେ ପତର୍ ଖଲି କେ କୁରେ ପତର୍ ଦନା, ଖାଇଲେ ଆମର୍ ସମଲେଇ ଖାଇସି ସାରା ଗାଁ। ସୋର୍ ଲାଗୁଛେ, ନୁରା ଲାଗୁଛେ, ଆମର୍ ଗାଁ ନୂଆଖାଇ। ମାର୍ ନାଟା ସଂସାରେ ସାର, ଭଜୁଥା ରେ ମୂଢ଼ ପାମର। ମାର୍ ନାଟା ସଂସାରେ ସାର, ଭଜୁଥା ରେ ମୂଢ଼ ପାମର। ଭଜୁଥିଲେ ତାର୍ ମହିମା, ଜପୁଥିଲେ ରେ ତାର୍ ମହିମା, ଭକତ ଜାନି ଦେସି ବର, ସେ ଦେସି ବର, ସେ ଦେସି ବର। ନଜର ଦେମା ଅଲଗା ଖବର ଉପରକେ। ସମ୍ବଲପୁରେ ସମଲେଇ ଯୋଜନାନେ ବିସ୍ଥାପିତ ହେବାର୍କେ ଥିବା ଲୁକେ ସମଲେଇ ଯୋଜନାକେ ସମର୍ଥନ କରୁଥିଲେ ଭିଲ୍ ବିସ୍ଥାପନର ରୂପରେଖ କାଣା ହେବା ସେ ନେଇ କେନ୍ସି ସଫା ସୂଚନା ନାଇଁ ଥିବାର ଅଭିଯୋଗ କରି ଭିନେ ପ୍ରତିବାଦ କରିଛନ୍। ମହାନଦୀର ବାଇଲବନ୍ଧା ଘାଟନେ ଆଏଜ୍ ସ୍ଥାନୀୟ ଅଞ୍ଚଳର ଲୋକ୍ ଆର୍ ମହିଲା ନଏଦ୍ ପାଏନ୍ ଥି ପଶି ଜଲ ସତ୍ୟାଗ୍ରହ କରିଥିଲେ। ପ୍ରଶାସନ ତରଫୁ କେନ୍ କେନ୍ ଅଞ୍ଚଳନୁ ଜମି ଅଧିଗ୍ରହଣ ହେବା, କେନ୍ ମାନକର ଘର କି ଜାଗା ପ୍ରକଳ୍ପ ଲାଗି ଅଧିଗ୍ରହଣ ହେବା, ସେ ନେଇ ପ୍ରଶାସନ ସ୍ପଷ୍ଟ ନାଇଁ କରବାର ବୋଲି ଆନ୍ଦୋଳନକାରୀ କହିଛନ୍। କ୍ଷତିପୂରଣ ବାବଦେ ପ୍ୟାକେଜ କାଣା ରହେବା ଆର୍ କେନ୍ତା ଦିଆଯିବା ସେଟା ସ୍ପଷ୍ଟ କରବାର୍କେ ଦାବି କରିଛନ୍। ଆଗକେ ହେନ୍ତା ଭିନ୍ ଭିନ୍ ଢଙ୍ଗେ ଆନ୍ଦୋଳନ କରାଯିବା ବୋଲି କହିଛନ୍ ଆନ୍ଦୋଳନକାରୀ। ଆଜି ଆମର ଜଳ ସତ୍ୟାଗ୍ରହ ହଉଛେ, ଯେହେତୁ ସମଲେଇ ମନ୍ଦିର ଯୋଜନାକେ ବିରୋଧ ନାଇଁ ହେବାର, ତାଙ୍କର କିଛି ବ୍ୟବସ୍ଥା ନାଇଁ କରି। ସରକାର ଯେନ୍ଟା କି ଲୋକମାନଙ୍କୁ ଏତେବେଲେ ତକ୍ ଡାକୁଛନ୍, ଆଉ ପଚରାଲେ ସେମାନେ ପ୍ରୋଜେକ୍ଟର ରିପୋର୍ଟ ନାଇଁନ। ଯେହେତୁ ସମଲେଇ ମନ୍ଦିରରୁ ବାଲିବନ୍ଧା ତକ୍ ପୁରା ଲୋକ ଆତଙ୍କିତ ଅବସ୍ଥାରେ ଅଛନ୍। 1000, 1500, 2000 ଘର ଯେନ୍ ଅଛନ୍, ସମସ୍ତଙ୍କର ଘର ଭାଙ୍ଗିଯିବା ବୋଲି ସେମାନେ ସକାଳୁ ରାତି ପାଇଲେ ସକାଳେ ଚିନ୍ତା ଅଛି ଯେ ଆମେ କେନ ରହେମୁ ବୋଲି। ଯେହେତୁ ବହୁତ ସରକାରୀ ଜାଗା ବି ଅଛେ, ପଟ୍ଟାଧାରୀ ବି ଅଛନ୍, କିନ୍ତୁ ମନ୍ଦିରର ଜାଗା ଅଛେ, ସେମାନେ କେନ୍ସି ପ୍ରକାରର କିଛି ଜାନି ନାଇଁ ପାରବାର୍। ଆଉ ଅଫିସର ମାନେ ଯେନ୍ ଆଉଛନ୍, ଲ୍ୟାଣ୍ଡ ଅଫିସର କି କାଲି ତହସିଲଦାର ଆଇଥିଲେ, ସେମାନେ ଦାଦାଗିରି କରୁଛନ୍, ଲୋକଙ୍କୁ କହୁଛନ୍ ମାସେରେ ଉଠିଯାଅ ବୋଲି। ତାଙ୍କର ପାଖେ କିଛି ବ୍ୟବସ୍ଥା ନାଇଁ ନା। ସେ ଲୋକମାନେ ଯେନ୍ମାନେ ପଚରଉଛନ୍, ସେମାନେ କାଣା କରବ, କେନ୍ ପ୍ରୋଜେକ୍ଟ ଅଛେ, କିଛି କହି ନାଇଁ ପାରବାର୍। ଝାଡ଼ଖଣ୍ଡର ଜାମତରା ସାଇବର ଠକେଇ ଲିଙ୍କନେ ଦୁଇ ଜଣ ସାଇବର ଠକକୁ ଗିରଫ କଲା ଝାରସୁଗୁଡ଼ା ପୁଲିସ। ଗିରଫ ଅଭିଯୁକ୍ତ ଦୁଇ ଜଣ ହେଲେ ଶେଖ ଅମାଦୁଲ ଆର୍ ସୁନୀଲ କୁମାର ସାହୁ ବୋଲି ଝାରସୁଗୁଡ଼ା ଏସପି ସୂଚନା ଦେଇଛନ୍। ସୂଚନା ଅନୁସାର ସୁନୀଲ କୁମାର ସାହୁକର ବ୍ୟାଙ୍କ ଆକାଉଣ୍ଟନେ କେତନି କେତେ ସନ୍ଦେହଜନକ ଟ୍ରାଞ୍ଜାକ୍ସନ ବାବଦେ ପୁଲିସ ଖବର ପାଇଥିଲା। ଇତାର ଉତାରୁ ତଦନ୍ତ କରି ସୁନୀଲକର ଭିନ୍ ଭିନ୍ ବ୍ୟାଙ୍କ ଆକାଉଣ୍ଟନେ କିଛି ସନ୍ଦିଗ୍ଧ ଟ୍ରାଞ୍ଜାକ୍ସନ ହେଇଥିବାର ପୁଲିସ ଜାନବାରକେ ପାଇଥିଲା। ଇଥି ସହଯୋଗୀ ଶେଖ ଅମାଦୁଲ୍ଲାର ସମ୍ପୃକ୍ତି ବାବଦେ ଭିଲ୍ ପୁଲିସ ଜାନବାରକେ ପାଇଥିଲା। ଦୁହିକୁ ଅଟକ ରଖି ପଚରା ଉଚରା ଉତାରୁ ଝାଡ଼ଖଣ୍ଡର ଜାମତରା ଗ୍ୟାଙ୍ଗ ସାଙ୍ଗେ ଲିଙ୍କ ଜନା ପଡ଼ଲା ଉତାରୁ ସେମାନଙ୍କୁ ଗିରଫ କରିଛେ ପୁଲିସ। ଇତାର ସାଙ୍ଗେ ସେମାନଙ୍କର ପାସୁ ଚାରଟା ସିମ୍, ଦୁଇଟା ମୋବାଇଲ ଫୋନ, ଆଠଟା ବ୍ୟାଙ୍କ ପାସବୁକ୍ ଆର୍ ତିନଟା ଏଟିଏମ୍ କାର୍ଡ ଜବତ କରାହେଇଛେ। ଇତାର ସାଙ୍ଗେ ପୁଲିସର ଗୁଟେ ସ୍ପେଶାଲ ଟିମ୍ ଜାମତରାକେ ଯାଇ ଜହ ତଦନ୍ତ କରବା ବୋଲି ଏସପି କହିଛନ୍। ବର୍ତ୍ତମାନ ଏ ଯେଉଁ ସୁନୀଲ ସାହୁ ଏବଂ ଶେଖ ଆମାଦୁଲ ଏବଂ ଅନ୍ୟମାନେ ମଧ୍ୟ ବହୁତ ଲୋକ ଅଛନ୍ତି ଏଥିରେ, ଯେଉଁମାନଙ୍କୁ ଦେଖନ୍ତି ଯେ ଏମାନଙ୍କର ସୋର୍ସ ଅଫ୍ ଇନକମ୍ କିଛି ନାହିଁ, ସେମାନଙ୍କୁ ଏମାନେ ଟ୍ୟାପ୍ କରିକିରି ଆକାଉଣ୍ଟ ସବୁ ଖୋଲିବା ଆରମ୍ଭ କରିଛି। ଶେଖ ଆମାଦୁଲର ବର୍ତ୍ତମାନ ଆଠଟି ଆକାଉଣ୍ଟ ବର୍ତ୍ତମାନ ହେଉଛି ବାହାରିଛି। ତ ଆମେ ବର୍ତ୍ତମାନ ଏଇ ତା ଦେହରେ ଯେଉଁମାନେ ଇଣ୍ଟରଲିଙ୍କ ଅଛନ୍ତି, ଆମେ ତାକୁ ବର୍ତ୍ତମାନ ହେଉଛି ଖୋଜା ହେଉଛି ଧରିବା ପାଇଁ ପ୍ରୟାସ କରୁଛୁ। ଏବେ ଯେଉଁ ଦୁଇ ଜଣ ବର୍ତ୍ତମାନ ଧରା ହେଇଛନ୍ତି, ସୁନୀଲ ସାହୁ ଆଉ ଶେଖ ଆମାଦୁଲ ବର୍ତ୍ତମାନ ଧରା ହେଇଛନ୍ତି। ଆମର ଗୋଟେ ଟିମ୍ ବହୁତ ଶୀଘ୍ର ଜାମତରାକୁ ଯିବ। ପାରାଅଲିମ୍ପିକ୍ସ ମେଡାଲ ବିଜେତାଙ୍କୁ ଭେଟିଛନ୍ ପ୍ରଧାନମନ୍ତ୍ରୀ ମୋଦି। ଟୋକିଓ ପାରାଅଲିମ୍ପିକ୍ସନେ ଦେଶ ଲାଗି ମେଡାଲ ଜିତିଥିବାର ସବୁ ଖିଲାଡ଼ିକୁ ପ୍ରଧାନମନ୍ତ୍ରୀ ଶୁଭେଚ୍ଛା ଜନେଇଛନ୍। ଗୋଲ୍ଡ ବିଜେତା ଓଡ଼ିଆ ପାରା ବ୍ୟାଡମିଣ୍ଟନ ଖିଲାଡ଼ି ପ୍ରମୋଦ ଭଗତଙ୍କର ସାଙ୍ଗେ ସବୁ ମେଡାଲ ବିଜେତାକୁ ଭେଟି ସେମାନଙ୍କର ସାଙ୍ଗେ କଥାବାର୍ତ୍ତା ହେଇଛନ୍। ପାରା ଆଥଲେଟ୍‌ମାନେ ପ୍ରଧାନମନ୍ତ୍ରୀଙ୍କୁ ନିଜର ନିଜର ଅଲିମ୍ପିକ୍ ଅନୁଭୂତି ଜନେଇଥିଲେ। ଟୋକିଓ ପାରାଅଲିମ୍ପିକ୍ସନେ ଭାରତୀୟ ଖିଲାଡ଼ି ଇଥର ଜବରଦସ୍ତ ପ୍ରଦର୍ଶନ କରିଛନ୍। ଭାରତୀୟ ଖିଲାଡ଼ି 19ଟା ମେଡାଲ ଜିତିଛନ୍, ଯାହାର ଭିତରେ ରହିଛେ ପାଞ୍ଚଟା ଗୋଲ୍ଡ, ଆଠଟା ସିଲଭର ଆର୍ ଛଅଟା ବ୍ରୋଞ୍ଜ। ମୋଟ 19 ମେଡାଲ ସାଙ୍ଗେ 24 ନମ୍ବରର ଜାଗା ପାଇଛେ ଭାରତ। ସେନ୍ତା ଟୋକିଓ ପାରାଅଲିମ୍ପିକ୍ସନେ ଗୋଲ୍ଡ ଜିତିଥିବା ଅତାବିରାର ପୁଅ ପ୍ରମୋଦ ଭଗତକୁ ଭେଟି ଶୁଭେଚ୍ଛା ଜନେଇଛନ୍ ସଚିନ ତେନ୍ଦୁଲକର। ସମୟ ଆଇଛେ ଫିର୍ ଦିନକେ ଇନ ରଖମା। ଅଧିକା ଖବର ଲାଗି ଲଗନ୍ କରୁନ୍ ଆମର ୱେବସାଇଟ୍ otvkhabar.in। ଜୁହାର।